Welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ତ ଆଜି ହଉଛେ ସ୍ୱାଧୀନତା ଦିବସ। ତ ମୋର୍ ତରଫରୁ ଆପଣ ସମସ୍ତଙ୍କୁ ସ୍ୱାଧୀନତା ଦିବସର ହାର୍ଦ୍ଦିକ ଅଭିନନ୍ଦନ ଓ ଶୁଭକାମନା। ଆଉ ସ୍ୱାଧୀନତା ଦିବସ ସାଙ୍ଗେ ଆଜି ହଉଛେ ଗୁରୁବାର, ଆଉ ଆଜି ଗୁରୁବାର ଦିନ ସୁଦର୍ଶା ବ୍ରତ ପଡ଼ିଛେ, ଯେନ୍ଟା କି ଟାଇମ୍ ବହୁତ କମ୍ ଅଛେ। ବାକି ଟାଇମ୍ ଯେନ୍ ପଡ଼୍ସି, ସେଦିନ ତ ପୁରା ଦିନ ସାରା ରହେସି ସୁଦର୍ଶା ବ୍ରତ। ବାକି ଏଥର ଏକାଦଶୀ ପଡ଼ୁଛେ, 10:30 ନା 10 ବଜେ ତକ୍ ଟାଇମ୍ ଅଛେ। ତାର ସଠିକ୍ ଟାଇମ୍ ମୋର ସୋର୍ ନାଇନ, ଭୁଲିଗଲିନ। ତ ଆଜି ମୁଇଁ ତ ପୂଜା ନାଇଁ କରେ, କାଲି ମୁଇଁ ବର୍ତ ନୁହେଁ ବାନ୍ଧବାର୍ ତାଲି, ମା ଆଜି କରୁଛନ୍ ପୂଜା, ବର୍ତ ବାନ୍ଧବେ। ତ ଇହାଦେ ମୁଇଁ ନାସ୍ତା ନୁସ୍ତି, ନାସ୍ତା ବୋଲେ ପିଠା ପୁଠି କରା ହେବା। ଆଉ ତ ମିଷ୍ଟିକେ ଆଜି ବିସ୍କୁଟ କାଣା ଖୁଆଇଦେମି, ସେ ନାଇଁ ଉଠବାର୍ ତାଲି, ଶୁଇଛେ। ତ ମୁଇଁ ଇହାଦେ ଗାଧି ଗୁଧା କରି ଖାଲି ଆସିଛେ। ଆଉ ମା ଇଆଡ଼େ ପୂଜା ରେଡି କରୁଛନ୍, ପୂଜା ସାମାନ ସବୁ। ଆଉ ରାତି କାଲି ସେ କରି ବୋଲେ ରେଡି ରଖିଦେଇଛନ୍, ପୂଜା ଘର ସଫାସଫି କରିଦେଇଛନ୍, ଆଜିକା ପୂଜା କରବେ। ତ ସେଥିର୍ ଲାଗି ତ ଇହାଦେ ଯାଉଛେଁ, ଇହାଦେ ମିଷ୍ଟିକେ ଉଠାମି, ଆଉ ମିଷ୍ଟି ସ୍କୁଲ ଯିବା, ତ ସେଥିର୍ ଲାଗି। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗବା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ କିନ୍ କିନ୍ ମାନେ ବର୍ତ ମାନେ ବାନ୍ଧିଛନ୍ ଆଜି, ପ୍ଲିଜ୍ କମେଣ୍ଟରେ ବତାବେ। ତ ଚାଲୁନ୍ ଆଜିର ବ୍ଲଗଟା ଷ୍ଟାର୍ଟ କର୍ମା। ମିଷ୍ଟିକେ ରେଡି କରିଦେଲି, ବୋଲେ ଗୁଦେ ଗୁଦାରେ ପୁରା ରେଡି କରିଦେଲି ଖୁଆଇ ଖୁଆରି, ଆଉ ତାପରେ ତାକୁ ସ୍କୁଲକେ ଛାଡ଼ିଲି ଇଣ୍ଡିପେଣ୍ଡେଣ୍ଟ ଡେ ପାଳନ କରବାର୍ ଲାଗି। ଦେଖ, ଆମର ଏଇନ ହଉଛି ପିଠା ସୁଜିର। ଏଥର କମ୍ କରାହଉଛେ, କାଲେ ନାଇଁ ରଖିଚଲେ କହୁଛନ୍, ତ ସେଥିର୍ ଲାଗି। ଏକାଦଶୀ ଫେର୍ ଷ୍ଟାର୍ଟ ହେବା ଆଜିକା 9:30 ନା 10 ବଜେ, ସେଥିର୍ ଲାଗି କମ୍ କରାହେଇଛେ। ଏଇଟା ତେଲର ଏ, ଘିର ବନାଇ ସାରିଲାନ, ଅଲଗା ସେ ରଖା ହେଇଛେ। ଏଇଟା ତେଲର ଏ ବାକି ଲୋକର୍ ଲାଗି। କାକରା ପିଠା ଆମର୍ ମାତାଶ୍ରୀ ଛାନୁଛନ୍। ଆର୍ ମିଷ୍ଟି ମହାରାନୀ ତ ଗଲାନ ସ୍କୁଲ, ଆଇଲେ ଖାଇବା। ତ ଦେଖୁନ୍, ମାଙ୍କର ପୂଜା ହେଇ ସାରିଥିଲାନ, ଖାଲି ଭାତର ଭୋଗ ଲଗାବାର ଥିଲା। ବାକି ଯୁଡ଼େ ଭୋଗ ଲାଗିଯାଇଥିଲାନ, ମଡ଼ାର ଆଉ ଫଲମୂଲର। ତାପରେ ଦେଖୁନ୍, ମିଷ୍ଟିକେ ସ୍କୁଲ ଆନିଗଲି। ତ ଏଇଟା ଦେଖୁନ୍, ମିଷ୍ଟିକେ ନ ପ୍ରାଇଜ୍ ମିଲିଥିଲା ତାକର୍ ସ୍କୁଲରେ। ତାକର୍ 2-3 ଦିନ ଆଗରୁ କମ୍ପିଟିସନ୍ ହେଇଥିଲା ତାକର୍ ସ୍କୁଲରେ। ତ ସୁମନକେ ଯୁଡ଼େ ମିଲିଥିଲା, ମିଷ୍ଟିକେ ଗୁଟେ ମିଲିଥିଲା ଏଇଟା। ଆଉ ତାର୍ ସାଙ୍ଗେ ଦେଖୁନ୍, ତାପରେ ଆମେ ଗଲୁ, ଜଲ୍ଦି ଚେଞ୍ଜ କରିଦେଲି, ଆଉ ତାପରେ ଗଲୁ ଆମେ ପରେଡ୍ ଦେଖି। ଜ୍ୟୋତି କଲ୍ କରିଥିଲା, ପରେଡ୍ ତ ଜଲ୍ଦି ସରି ଆସି, ଏଥର କଲା ନାଇଁ ସରବାର୍ ତାଲି, ନାଇଁ ହେବାର୍ ତାଲି କହେଲା, ଲେଟ୍ରେ ହେବା କହେଲା, ତ ଗଲୁ। ବାକି ଦେଖଲା ବେଲକେ ଆମର୍ ଯାଉନ୍ ଯାଉନ୍ ସରି ଯାଇଥିଲାନ। ଆଗରୁ ହେଇଥିଲାନ, ସେ ଜ୍ୟୋତି ନାଇଁ ଜାନି, ସେ ବେଡ଼ି କାଁ କରବା କହ। ତ ବେଶୀ କିଛି ନାଇଁ, ଟିକେ ବେନ୍ତା ଦେଖିଲୁ। ଆଉ ପ୍ରାଇଜ୍ ନାଇଁ ଷ୍ଟାର୍ଟ ହେଇଥିଲା, ଷ୍ଟାର୍ଟ ହେଲା, ତ ସେଟା ଟିକେ ଦେଖିଲୁ। ଆଉ ତାପରେ ସେନୁ ସେ ମୋର୍ ମା ଘରକେ ଗଲି ମୁଇଁ। ପରେଡ୍ ଦେଖିଲେ ଭଲ୍ ଲାଗ୍ସି, ବାକି ଆଜି ଟାଇମ୍ ନାଇଁ ଥି ବୋଲି ମୁଇଁ ନାଇଁ ଆସେ ବୋଲି ଭାବିଥିଲି। ତାପରେ ଆମର୍ ବାବୁକେ ଦେଖୁନ୍, ଆମର୍ ବାବୁ ଏଇଟା ଆସ୍ଲାନ ଗାଁରୁ। ଏଇଟା କେଢ଼େ ବଡ଼୍ ହେଇଛେ ପୁରା, ନାଇଁ କହନ, ଯେତେ ଓଜନ ପୁରା। ଆମର୍ ଚିଉଁଟା ଦେଖୁନ୍ 8 କେଜି ଅଛେ, 4 ମାସ୍ ହଉଛେ ଆଉ 8 କେଜି ଅଛେ ଦେଖୁନ୍। ଆଉ କେନ୍ତା ପୁରା କ୍ୟାମେରାକେ ଦେଖୁନ୍, ଆଁଖ୍ ମିଟକା ବି ନାଇଁ ମାରୁଥାଇ, ଦେଖୁଥାଇ। ଆଉ ବାପା ବୋଲେ କି ଓ କରି ସ୍ମାଇଲ୍ କରେ, କେତେ ସ୍ମାଇଲ୍ ପୁରା ମୋର୍ ପୁଚକୁଡ଼ୁ ଦେଖୁନ୍ ତ। ଏଇଟା ମୋର୍ ଗୁଦୁଲୁ ପୁରା। ଛୁଆମାନକୁ ଧରବା ନା ଔଷଧ ଲାଗ୍ସି, କେନ୍ତା ପୁରା ନନଷ୍ଟପ୍ ମୋବାଇଲକେ ଦେଖୁଥିଲା। ଯେନ୍ ଆଡ଼େ ଗଲେ ସିଆଡ଼କେ ମୋବାଇଲ, ଆଁଖ୍ ମିଟକା ବି ନାଇଁ ମାରୁଥାଇ। ତାର୍ ମାମୁଁ ଘରକେ ଯାଇଥିଲା ଏଇଟା, ତାର୍ ମାମୁଁ ଘରକେ ଗଲା, ତାପରେ ମୋର୍ ବଡ଼ ବୋଲେ ତାକର୍ ଗାଁକେ ଗଲା, ଆଉ ସେନ ରହେଲେ କେତେ ଦିନ, ଆଉ ତାପରେ ଏଇଟା ଆସ୍ଲେ। ମିଷ୍ଟି ମୋର୍ ମା ନ ରହିଗଲା ଆଜକା, ତାପରେ ମିଷ୍ଟି ବାପା ପଲେଇ ଆସ୍ଲୁ ଘରକେ ଆମେ। ଆଜି ସ୍ୱାଧୀନତା ଦିବସ ଦିନ ମୋର୍ ସ୍ୱାଧୀନତା ପୁରା ଗଲା। ଆଏ କହନ, ଏଇଟା କେତେ ଦିନ ଶାନ୍ତିରେ ଥିଲି, ଫେର୍ ଅଶାନ୍ତି ପଲେଇ ଆସ୍ବା ଇହାଦେ। ବକ୍ସ ବକ୍ସ ବାଜୁଥିବା ନା ଇହାଦେ ଗୀତ ମାନେ, କାଏଲେ କହୁଛେଁ। ଆଗୁନ୍ ମିଷ୍ଟି ବାପାର ପାର୍ସଲ ଗୁଟେ ଆଇଛେ, ସେ ବକ୍ସ ଅର୍ଡର କରିଥିଲେ, ତ ଇହାଦେ ପାର୍ସଲ ବାଲା ଆସିଥିଲେ, ତ ଦେଇଛନ୍। ନୁହେଁ, ଅନବକ୍ସିଂ ନୁହେଁ କରବାର୍ ତାଲି, ଖାଲି ଜରି ଯେନ୍ ଥିଲା ହେଟା, ବୋଲେ ଏଇ ଜରି ଥିଲା, ହେଟାକେ ଅଲଗେଇ ଦେଇଛେଁ। ତ କେନ୍ତା ବାହାରୁଛେ କାଣା ଦେଖମା। ମିଷ୍ଟି ବାପାଟା ଖରାପ ହେଇଥିଲା କମ୍ପ୍ୟୁଟର ବକ୍ସ ମାନେ, ତ ଇହାଦେ ତ ନାଇଁ ବଜଉଥେଇ, ନାହେଲେ ତ ରାତି 10:30, 11 ବଜେ ତ ବାଜୁଥିବା, ଦୁଇପହରେ ବାଜୁଥିବା, ଏନି ଟାଇମ୍ ସେ ବକ୍ସ ବାଜୁଥିସିନ ପ୍ରାୟ ଟାଇମ୍। ମିଷ୍ଟି ବାପା ଘରେ ଥିଲେ କି କମ୍ପ୍ୟୁଟର ଆଉ ବନ୍ଦ ନାଇଁ ହୁଏ ଆମର। ଗଲା, ସେ ବିଚରା ଶାନ୍ତିରେ ଥିଲା, କାହିଁ ଆସିଲା ବୋଲି ଭାବୁଥିବା ତାର ସାଙ୍ଗକେ। କରିଥିଲେ, ଆଜି ତ ଆସିଛେ। ଛାଡ଼ମା କେନ୍ତା ହଉଛି, ବାହାରିଛେ କାଣା ଯେ। ବାକି ମୋର୍ ତ ଗଲା, ସ୍ୱାଧୀନତା ପୁରା ଗଲା ସତେ ବେଲେ। ଆଉ ତ ଭିଡ଼ିଓ ଏଡ଼ିଟ୍ କରବାର୍ ଟାଇମ୍ରେ ବହୁତ ଟାଇମ୍, ମତେ ଟାଇମ୍ ଟେବୁଲ୍ ଦେଖବାର୍ ପଡ଼ା ମିଷ୍ଟି ବାପାର୍ ଲାଗି ତ। ଏବେ ନାଇଟ୍ ସିଫ୍ଟ ପଡୁଛେ, ମହାରାଜା ଦିନ ସାରା ଘରେ, ମୋର୍ ବ୍ୟାଣ୍ଡ ବାଜିଗଲା। ଚାଲୁନ୍ ଫାଡ଼ମା, କେନ୍ତା ବାହାରୁଛେ ଦେଖମା ଏଇଟା। ତ ଦେଖୁନ୍, ମିଷ୍ଟି ବାପା ଏଇଟା ଫାଡ଼ିଥିଲେ ନ, ଆଉ ସେ ଭାତ ଦେଇଥିଲି, ବାକି ସେ ମହାରାଜା ବିନା ଭାତ ଖାଇକରି ଇଆଡ଼େ ପାର୍ସଲ୍ ଦେଖୁନ୍ ଅନବକ୍ସ କରୁଛନ୍। ଆମେ ଭିଡ଼ିଓ ବନାଇବା ଟାଇମ୍ରେ କାହାର ସାଙ୍ଗେ କଥା ଲାଗୁଥିଲି, ନାହେଲେ ତ ସେ ଟାଇମ୍ରେ ବି ଲ ଫାଡ଼ିଥିତେ ନ, କାଣା ଦେଖବାର୍ ଲାଗି ସେ। ତ ସେ ଭାତ ଛାଡ଼ି କରି ଏଇଟା ଫାଡ଼ୁଛନ୍ ପହଲା, ଫାଡ଼ି ବୋଲେ ପାର୍ସଲ୍ ଅନବକ୍ସ କରି ସାରିଲା ପରେ ସେ ଖାଇବେ। ମିଷ୍ଟିର ବାପା ରୁଷତ୍ ଆଜ୍ କହଲେ ନାଇଁ ସରେନ। ଦେଖୁନ୍, କ୍ୟାମେରା ଆଗରେ ଚୁପଚାପ ଅଛନ୍। ଆଗରୁ ମତେ ଲାଗି ସାରିଲନ, ବିଜେ ସାରିଲେନ, ବକ୍ସ ବାଜବା, ବକ୍ସ ବାଜବା ବୋଲିକରି ଏଇଟା। ଏଠି କମ୍ପ୍ୟୁଟର ଟି କଲେ ଗଲେ ଥିଲା କି ନି, ହାତରେ ଫିଲ୍ମ, ଗୀତ ଚାଲୁଥିବା ନ ଏନି ଟାଇମ୍ ଦି ବାବଜିର, ଦି ବାବଜି ଖୁସ୍ ପୁରା। ଆଉ ମୁଇଁ ମୋର୍ ଏଇଟା କେନ୍ତା କରମି ଯେ କିଏ ଜାନେ। ଖାଲି ବେଶୀ ସାଉଣ୍ଡରେ ଶୁଣୁଥିବେ ଦି ବାବଜି ନ, ମିଷ୍ଟି ଡାନ୍ସ କରୁଥିବା, ଦି ବାବଜି ଡାନ୍ସ କରବେ ଆଉ ଶୁଣୁଥିବେ, ଫିଲ୍ମ ଦେଖୁଥିବେ। ତାକର ଚାଲୁଛେ ତ ଲଗାବେ। ସେ ଆଗରୁ ପଢ଼ି ପୁଡ଼ା ଦେଖି ସାରିଲନ କେନ୍ତା ଲାଗ୍ବା କାଣା ବୋଲିକରି। ତାକରଟା ବହୁତ ଭଲ୍ ଚଲୁଥିଲା, ବାକି ଏଇଟା କେନ୍ତା ହେବା ଯେ, କେନ୍ତା ଆବାଜ ଆସ୍ବା ଯେ ନାଇଁ ଜାନି। ନୁହେଁ ତ ଚଲାବାର୍ ତାଲି ଆଜିକା ବୋଲେ ଲଗାବେ କେନ୍ତା ହେବା ଯେ। ତାକରଟା ଖରାପ ହେଇଥିଲା, ଏଇଟା ବହୁତ ଦିନ ହେଲାନ, ବହୁତ ଦିନ ବୋଲେ ହେଲାନ କେତେ ମାସ ଏନ୍ତା ଖରାପ ହେଇଥିଲା। ସାଉଣ୍ଡ ଟିକେ ଭଲ୍ ନାଇଁ ଶୁଭୁଥାଇ, ତ ସେଥିର୍ଲାଗି ଏଇଟା ଅର୍ଡ଼ର କରିଥିଲି। ତ ଦେଖୁଛନ୍ କେନ୍ତା କାଣା ଅଛେ ବୋଲିକରି। ତାକର ଏନ୍ତିଲା ବେଶୀ ଭଲ୍ ଥିଲା ସେଟା। ଆଉ ଏଇଟା ତ ଚାରିଟା ଦେଇଛେ, ଛୋଟ ଛୋଟ ଚାରିଟା, ବଡ଼ଟା ଗୁଟେ ଦେଇଛେ। କେନ୍ତା ସାଉଣ୍ଡ ଆସ୍ବା ଯେ ଦେଖମା, କେନ୍ତା ହଉଛେ କାଣା ଯେ। ତ ଦେଖୁନ୍, ତାକର ଯନ୍ତ୍ର ମାନେ ହିଟଉଛନ୍, ସିଆଡ଼େ ମୋବାଇଲରେ ସର୍ଚ୍ଚ କରୁଛନ୍, ଯେନ୍ଟା ଅର୍ଡ଼ର କରିଥିଲେ ହେଟା ଆଇଛି କି ନାଇଁ। ତ ଆଜିର୍ ଭିଡ଼ିଓ ଏତ୍କି, ଦେଖା ହେବା ଗୋଟେ ନୂଆ ଆଉ ଫ୍ରେଶ୍ ଭିଡ଼ିଓରେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ ଆଉ ସେୟାର କରିଦେବେ ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ।